ତ ହେଲୋ ଗାଇସ୍, ସଭେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ଲେକିନ୍ ମୁଇଁ ତମକେ ଆଜ୍ ଗୁଟେ ଜିନିଷ୍ ଦେଖାମି, ଯେନ୍ଟା କି ତମେ କେଭେ ନି ଦେଖିଥିବ, ଯେନ୍ଟା କି ସିମେଣ୍ଟ ଇଟ୍ ବନସି। ସେଟା ମୁଇଁ ତମକେ ଆଜି ଦେଖାମି କି କେନ୍ତା କିନା ସିମେଣ୍ଟ ଇଟ୍ ବନସି ଯେ। ଆଉ ଦେଖିପାରୁଥିବ, ଇଟା ଆମର୍ ଭାଟିକେ ଯିବାର ରାସ୍ତା, ଆଉ ଇଟା ସେ ମସିନ୍, ଯେନ୍ ମସିନ୍ ଥି ସିମେଣ୍ଟ ଇଟ୍ ବନସି। ଯେନ୍ ମସଲା ପାକ୍ କରାହେଇଥିସି, ହେ ମସଲାକେ ଆନିକିନା ଇ ମସିନ୍ ଥି ଡାଲସନ୍, ତେନେ ଇଟା ସିମେଣ୍ଟ ଇଟ୍ ବନସି। ଚେକେ ଦେସି ଯେ ତଲ୍ ଆଡ଼େ ସିମେଣ୍ଟ ଇଟ୍ ବାହାରି ଯାଏସି। ତ ଦେଖିପାରୁଥିବ, ଇଟା ସେନ୍ତା ବନୁଛେ। ଆଉ ଇଟା JCB ଥି ସବୁ ଯେତେ ଗୁଣ୍ଡକେ ମିକ୍ସ କରସି ମସିନ୍ ଥି ଉପରେ, ଆଉ ଇଟା ରେପସି ଠେଲି ଦେସି ସବୁ ଗୁଣ୍ଡକେ, ଆଉ କଲା ରାଗ ବି ମିଶସି। ଆଉ ଇଠାନେ ଯେନ୍ ଜରି ପାକେଟ୍ ଧାବା ହେଇଛେ, ହେଟା ହେଲା ମ୍ୟାଟ୍। ମ୍ୟାଟ୍ ବି ମିଶିକିନା ଆଉ ଚିପ୍ସକେ ମିଶିକିନା ଇଟା ସବୁ ସିମେଣ୍ଟକେ ମିଶିକିନା ହିଁ ଇଟ୍ ବନସି। ସେଟା ବି ଏନ୍ତା ପ୍ରକାରର ମ୍ୟାଟ୍ ନି ସେ, ସେଟା ଅଲଗା ପ୍ରକାରର ମ୍ୟାଟ୍, ଯେନ୍ଟା କି ଇନ ପାଖେ ନି ମିଲେ ହେ ମ୍ୟାଟ୍ ଇଟା। ତ ଗାଇସ୍, ସେତେବେଲେ ଦେଖିପାରଲ କି ନି ଦେଖିପାରଲ କେନ୍ ଜାନେ, ଫେର୍ ବି ମୁଇଁ ତମର୍ ଲାଗି ମୁଇଁ ତମକେ ଦୁବାରା ଦେଖାମି କି କେନ୍ତା କାମ୍ କରାଯାଏସି ଯେ। ଆଉ ଭିଡିଓକେ ଦେଖ, କେନ୍ତା କାମ୍ କରାଯାଏସି ଯେ। ତ ଏ ମସିନ୍ ଦେଖି ସାରଲା ପରେ ଇହାଦେ ଯିମୁ ଆମେ ଆମ୍ ତୁଲି। ଆଉ ମୁଇଁ ତମକେ ଦେଖାମି କି କେଡ଼େ କେଡ଼େ ଆମ୍ ଅଛେ ଯେ, ଆଉ ପାଖେ ହିଁ ବଗିଚା ଅଛେ, ଯେନ୍ଟା କି ତୁଲି ସାରଲେନ ଲୋକମାନେ। ମୋ ଶଲା ନଦୁଛେ ଇଟା। ଆମ୍ କେତେ ତୁଲିଛେ ଦେଖ। ଦେଖି ପାରୁଥିବ, ହେଟା ସବେ ଆମ୍ ତୁଲୁଛନ୍। ଆଉ ଇଟା ଆମ୍ ଗଛ୍ ମାନେ ଅଛେ ଇଟା। ଗୋଏଲ ଦଉଥିଲେ କାଜେ ଗା? ଲଢୁଥିଲେ କାଜେ? ଆଉ ପାଚଲାଟା ଗୁଟେ ବଡ଼ଟା ଗୁଟେ ଦେଖିନି ନା ରେ। ଦେଖି ପାରୁଥିବ, ଇଟା ଚୁଚା ଆମ୍ ବୁରେଇ ମାନେ ଅଛେ, ଆଉ ଆମ୍ ମାନେ ଇନ ତମକେ ଦେଖେଇ ଦଉଛେ, ହେଲା। ଇଟା ଦେଖ, ପାଖେ ସବୁ ଇଟା ହେଲା ଆମ୍ ବୁରେଇ, ଆଉ ଆମ୍ ମାନେ ବହୁତ ଅଛେ, ପାଚଲା ପାଚଲାଟା ବି ଅଛେ। ମିନିମମ୍ ଗୁଟେ ଗୁଟେ ଆମ୍ ଅଧା କେଜି ଲେଖା ହେବା। ଆଉ ମୁଇଁ ବନେ ଗୁଡ଼ା ତୁଲିଛେ ଗୁଟେ ମୁନା ୟାକ୍। ଆଉ ଇଟା ସବୁ ଆମର୍ ପାର୍ଟି ବାଲେ ସେ ହେନ ଅଛନ୍, ମୁଇଁ ଏକଲା ଇଆଡ଼େ ପଲେଇ ଆସିଛେଁ, ସବେ ସେନ ତୁଲୁଛନ୍। ତମକେ ଇଠାନେ ଗୁଟେ ଦେଖେଇ ଦଉଛେଁ, ବହୁତ ଆମ୍ ଅଛେ ଭାଇ, ଏନ୍ତା ନି ସେ କି। ଇଟା ସାନ୍ଟା ହେଇଛେ, ଛାଡ଼ି ଦେସି, ନି ତ ଦେଖ ସେ ହେଟା ବି ଅଛେ। ଆମ୍ ତ ଆମ୍ ଯାକେ ଯେତେ ହେ। ତ ହେନ ଗଲେ ଆମ୍ ଏତ୍କି ଦୂର୍କେ ଆସ୍ବ ବେଲେ ଜାନି ହେସି କି ଆମ୍ ପାଖେ କେନ ଅଛେ ବୋଲି। ଧୁରିଆନୁ ଦେଖବ ଗଛ୍, ଜନା ନି ପଡ଼େ କି ଆମ୍ କେନ୍ତା। ତ ଚଲୋ, ଆର୍ ଗୁଟେ ଗଛ୍ ତମକେ ଦେଖେଇ ଦଉଛେଁ। ମେମ ରେ, ମେମ, ଇଟା ବଡ଼ ବଡ଼ଟା ତୁଲି ଦେଇଛେଁ। ତ ଇଟା ଗୁଟେ ଆମ୍ ଗଛ୍ ଦେଖ, ପୁରା ଆମ୍ ବଗିଚା, ଆମ୍ ବଗିଚା, ଆମ୍ ବଗିଚା, ଆମ୍ ବଗିଚା, ପୁରା ଯେନ୍ ଆଡ଼େ ଦେଖିଦେବ ଆମ୍ ବଗିଚା ଖାଲି। ଆଉ ଆମ୍ ମାନେ ତୁଲିଛନ୍ ଲୋକମାନେ।